ନମସ୍କାର, ଆପଣ ସମସ୍ତଙ୍କେ ଆଜିର୍ ଭିଡିଓକେ ସ୍ୱାଗତ। ଖରା ଛୁଟିରେ ଆମେ ଆସିଛୁଁ ଆମର୍ ଗାଁ, ଆଉ ସେନୁ ଆମେ ଇ ଜାଗାକେ ବୁଲବାର୍ ଲାଗି ପ୍ରୋଗ୍ରାମ୍ କରିଛୁଁ। ବୁଲବାର୍ ତ ନୁହେଁ, ଦର୍ଶନ କରବାର୍ ଲାଗି ଆସିଛୁଁ। ଆଜି ଆମେ ଇଟା ଆସିକି ପହଞ୍ଚି ଯାଇଛୁଁ ମା ମେଟାକାନି ମନ୍ଦିର୍। ଦେଖୁନ୍, ଇଟା ମେନ୍ ଗେଟ୍‌ଟା। ମେଟାକାନି ମନ୍ଦିର୍‌ଟା ସୋନପୁର ଡିଷ୍ଟ୍ରିକ୍ଟରେ ପଡ଼୍ସି। ଆଉ ଆମେ ଇଟା ସୁନ୍ଦରଗଡ଼ରୁ ଆସିକି ସୋନପୁରକେ ଆସିଛୁଁ, ସୁନ୍ଦରଗଡ଼, ଝାରସୁଗୁଡ଼ା, ସମ୍ବଲପୁର ଦେଇକି। ଆଉ ମୋର୍ ବାପାଙ୍କର୍ ଇ ମନ୍ଦିର୍, ମାନେ ମା'ଙ୍କର୍ ପ୍ରତି ବହୁତ ବିଶ୍ୱାସ ଅଛେ। ତ ଆମେ ସବୁବେଲେ ମା'ଙ୍କେ ମାନି ଆସିଛୁଁ ଛୋଟ୍ ବେଲୁ। ତ ଇଟା ଆସିଛୁଁ ଆଜି ଦର୍ଶନ କରବାର୍ ଲାଗି। ତ ଚାଲୁନ୍ ଭିତରକେ ଯିମା ଆଉ ମା'ଙ୍କର୍ ଦର୍ଶନ କର୍ମା। ଆଉ ମନ୍ଦିର୍ ଭିତରେ ତ କ୍ୟାମେରାର ପରମିସନ୍ ନି ଥିଲା, ଫିର୍ ଭି ଯେତ୍କି ହେଲା ଆପଣମାନଙ୍କର୍ ଲାଗି ମୁଇଁ ଭିଡିଓଟା ବନେଇଛେଁ। ତ ଚାଲୁନ୍ ଏଖେନ୍ ଭିତରକେ ଯିମା। ଆଉ ଏବେ ତ ଆପଣମାନେ ଜାନିଛନ୍ କେତେ ଖରା ହଉଛେ, ପୁରା 46 ଡିଗ୍ରୀ, 47 ଡିଗ୍ରୀ ଗରମ। ତାର୍ ପରେ ଇଟା ଆମର୍ ପ୍ରୋଗ୍ରାମ୍ ଏତ୍କି ଗରମରେ ହେଇଯାଇଥିଲା। ଆଉ ଦେଖୁନ୍, ଇଟା ରାସ୍ତାମାନେ ପୁରା ତାତି ଉଠୁଥିଲା, ଆମେ ପୁରା ଦୌଡ଼ି ଦୌଡ଼ି ଭିତରକେ ଯାଉଥିଲୁ। ତ ଚାଲୁନ୍, ଗରମ ଯାହା ବି ହଉ, ଆସିଛୁ ମାନେ ମା'ଙ୍କର୍ ତ ଦର୍ଶନ କର୍ମା। ତାର୍ ପରେ ଇଟା ଦେଖୁନ୍, ପୂଜା ଦୁକାନ ମାନେ ଇନେ ସବୁ ଅଛେ। ତ ଆମେ ଫିର୍ କିଛି ମା'ଙ୍କର୍ ଲାଗି ନଡ଼ିଆ, ଫୁଲ, ଦୀପ, ଧୂପ ଆଉ ମା'ଙ୍କେ ଯେନ୍ ଚଢ଼ା ହେବା ଚୁନ୍ନି ସବୁ ଇଟା କିଣାକୁଣି କରୁଥିଲୁ। ଆଉ ମୁଇଁ ନା 20-22 ବର୍ଷ ଆଗେ ଆସିଥିଲି ଇ ଜାଗାକେ, ଯେତେବେଲେ ଏତେ ଇନେ ଡେଭଲପ୍ ନି ହେଇଥିଲା। ଆଉ ଏଖେନ୍ ଦେଖୁନ୍ କେତେ ଦୁକାନ ବଜାର ସଫା ସୁତର୍। ଆମେ ଯେତେବେଲେ ଆସିଥିଲୁ ଖାଲି ଛୋଟ୍ ମନ୍ଦିରଟେ ଥିଲା ଗୁଟେ ଗଛ ତଳେ, ଆଉ ଏତେ ଦୁକାନ ବଜାର ଫେର୍ ନି ଥିଲା। ଆଉ ଏବେ ତ ପୁରା ପଛଆଡ଼େ, ମନ୍ଦିରର ପଛଆଡ଼େ ପାର୍କ ଫେର୍ ହେଇଯାଇଛେ। ତାର୍ ପରେ ଗୁଟେ ପଡ଼ିଆଟେ କରାହେଇଛେ, ଯେନ୍ଟା କି ମା'ଙ୍କର୍ ପାଖେ ଯେନ୍ ବଳି ଫଳି ଦଉଛନ୍, ସେଟା ଇନେ ରୋଷେଇ କରିକି ହେଲେ ସମସ୍ତେ ଖାଇ ପାରବେ। ସବୁ ସୁବିଧା କରାଯାଇଛେ। ଜାଗା ଜାଗାରେ ପାଣି ଫେର୍ ରଖା ହେଇଥିଲା, ଥଣ୍ଡା ପାଣିର ଫେର୍ ସୁବିଧା କରାହେଇଛେ। ଆଉ ଆମେ ଯେତେବେଲେ ଆସିଥିଲୁ ସେ ସବୁ ନି ଥିଲା, ଇ ରାସ୍ତା ମାନେ ଫେର୍ ନି ଥିଲା, ବନା ନି ହେଇଥିଲା ସେତେବେଲେ, ପୁରା ପଥର ପଥର ହେଇକି ଥିଲା, ଖେତ ଟାଇପ୍‌ର। ଆଉ ଏବେ ଇ ସବୁ ଦେଖିକି ବହୁତ ଖୁସି ଲାଗୁଛେ। ଆଉ ଏତେ ଖରାରେ ଫିର୍ ଯାଇଥିଲୁ, କିନ୍ତୁ ଏତେ ଗଛ ଅଛେ, ମାନେ ଗ୍ରୀନ୍ ଗ୍ରୀନ୍, ବହୁତ ସୁନ୍ଦର ଲାଗୁଥିଲା ଦେଖବାର୍ ଲାଗି। ଫଟୋ ମାନେ ଫିର୍ ଆମେ ବହୁତ ସାରା ଉଠେଇଛୁଁ, ଆପଣମାନେ ଭିଡିଓର ଏଣ୍ଡିଂରେ ଦେଖିପାରବେ। ତ ଏବେ ଇଟା ଚାଲୁନ୍ ଭିତରକେ ଯିମୁ। ଦେଖୁନ୍ ମନ୍ଦିରଟା, ଆଉ ସାଇଡ୍‌ରେ ଦେଖୁନ୍, ଇନେ ଗୁଟେ ପଛଆଡ଼େ ଗୁଟେ ଗାଁ ଅଛେ, ତ ଖେତ ମାନେ ଫେର୍ ଅଛେ ପାଖେ। ଯେତ୍କି ହେଇଛେ ବହୁତ ବଢ଼ିଆ କରାହେଇଛେ। ତ ଏଖେନ୍ ଆମେ ଇଟା ମନ୍ଦିର ପାସ୍‌କେ ଆସିଯାଇଛୁଁ। ଭିତରେ ତ କ୍ୟାମେରାର ପରମିସନ୍ ନି ଥିଲା, ତ ମୁଇଁ ଯେତ୍କି ହେଲା ମନ୍ଦିର ବାହାରୁ ଦେଖେଇ ଦଉଛେଁ। ଭିତରକେ ନାଇଁ ଗଲେ ଫିର୍ ଆପଣମାନେ ଦର୍ଶନ କରି ପକଉନ୍। ମା'ଙ୍କର୍ ଫଟୋଟା ମୁଇଁ ଇନେ ଦେଇ ଦେଇଛେଁ। ଏଟା ମନ୍ଦିରର ଲେଫ୍ଟ ସାଇଡ୍‌ରେ ଟିକେଟ୍ କାଉଣ୍ଟର ଅଛେ। ଆଉ ଏବେ ଦେଖିପାରୁଥିବେ, ଇଟା ସମସ୍ତେ ଦୀପ ଧୂପା ଇନେ ବାହାରେ ଜଲଉଛନ୍, ଭିତରେ ଦୀପ ଜଲାବାର ମନା ଥିଲା। ତ ଏବେ ଇଟା ଆମେ ମା'ଙ୍କର୍ ଦର୍ଶନ ସାରି ଦେଇଛୁଁ, ଆଉ ମନ୍ଦିରରୁ ଇଟା ବାହାରକେ ବାହାରୁଛୁଁ। ଆଉ ମୋର୍ ଭାଇ ଫେର୍ ଇଟା ଆସିଛେ, ସେ ବାହାରେ ଜବ୍ କରସି, ତ ଆସିଥିଲୁ ଇଟା ବୁଲବାର୍ ଲାଗି। ଆଉ ଏବେ ଇଟା ବହୁତ ଗରମ ଲାଗୁଛେ, ତ ଲାଷ୍ଟରେ କିଛି ଥଣ୍ଡା କୋଲ୍ଡ ଡ୍ରିଙ୍କସ୍ ମାନେ ପିଉଛୁଁ, ଲସି ଫସି। ଆଉ ଫେର୍ ବାହାରକେ ଯିମୁ, କିଛି ଫଟୋ ଫୁଟା ଉଠାମୁ। ମା'ଙ୍କର୍ ଦର୍ଶନ ତ ବହୁତ ବଢ଼ିଆ ହେଲା। ଆଉ ଆପଣମାନେ ଫେର୍ ଆସୁନ୍, ମା'ଙ୍କର୍ ଦର୍ଶନ କରୁନ୍। ସମସ୍ତେ ବହୁତ ବିଶ୍ୱାସ କରସନ୍ ମା'ଙ୍କର୍ ଉପରେ। ଆଉ ଯେନ୍ଟା ଫେର୍ ମାଗଲେ ମା ଦେସନ୍ କହିକିରି ଇନେ ସମସ୍ତେ କହେସନ୍। ତ ଆପଣମାନେ ଫେର୍ ଯେ ଯେ କିଛି ମନସ୍କାମନା ଅଛେ ମା'ଙ୍କର୍ ପାଖେ କହେଲେ ମା ନିଶ୍ଚୟ ପୂରଣ କରବେ। ଆଉ ଇତାର୍ ପରେ ଆମେ ଇଟା ପାଖେ ଯେନ୍ ପାର୍କ ଅଛେ, ସବୁ ପଡ଼ିଆ ମାନେ ବଢ଼ିଆ ଅଛେ, ସେଆଡ଼େ ଆସିକି ଇଟା ଫଟୋ ଫୁଟା କିଛି ଇଟା ଉଠାଲୁ। ତ ଆଜିର୍ ଭିଡିଓଟା ଏତ୍କି ନ ରହିଲି। ନମସ୍କାର, ଜୟ ମା ମେଟାକାନୀ।